ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀରାମ। ଆଜ୍ ଦେଖୁନ୍, ଢୋକଲା ବନାମା, କମ୍ ଅଏଲ୍ ଥି, ଟେଷ୍ଟି ବାଲା ହେଲ୍ଦି ଖାନା ବନାମା, ନାସ୍ତା। ଦେଖୁନ୍, ସେଥିର୍ ଲାଗି ନିଆ ହେଇଛେ ବେସନ୍ 1 କପ୍ ନିଆ ହେଇଛେ, ଆଉ ପାଏନ୍ 1 କପ୍। ଯେନ୍ ମେଜରମେଣ୍ଟ ଥି ନିଆ ହେଇଛେ ବେସନ୍, ସେ ମେଜରମେଣ୍ଟ ଥି ପାଏନ୍ ନିଆ ହେଇଛେ, ଆଉ 1 ଚାମୁଚ, ବଡ଼୍ ଚାମୁଚ ଥି ଦହି ନିଆ ହେଇଛେ। ଆଉ ଦେଖୁନ୍, କିଛି ହଲ୍ଦି, ଟିକେ ନୁନ୍, 1 ଚାମୁଚ ଚିନି ଆଉ ଟିକେ ସୁଢ଼ା। ଯାଉ ଆଗକେ କର୍ମା କେନ୍ କେନ୍ ପ୍ରୋସେସ୍। ହେଲ୍ଦି ଖାନା 15 ମିନିଟ୍ରେ ବନିଯିବା। ଦେଖୁନ୍, ଆମେ ପହଲା ସେ ବେସନ୍କେ ଦେଇଦେମା ସେ ଜାଗା ଥି, ଆଉ ସେଥି ଯେନ୍ ଅଛେ ଚିନି, ନୁନ୍, ହଲ୍ଦି, ସୁଢ଼ା, ସେଟାକେ ଦେଇଦେମା, ଆଉ ତାକେ ଟିକେ ଭଲସେ ଘାଟି ଦେମା। ଆଉ ସେଠି ଦେଖୁନ୍, 1 ଚାମୁଚ ରିଫାଇନ୍ ତେଲ୍ ଦେଇଦେଲି, ତାକେ ବି ଟିକେ ଭଲସେ ମିକ୍ସ କରିଦେମା। ଦହିକେ ଦେଇଦେମା। ଯେନ୍ ପାଏନ୍ ରଖିଥିଲା ସେଟା କମ୍ କମ୍ କରିକିରି ଦେବେ, ସାଙ୍ଗେକେ ସବୁ ନି ଦେବେ, ଅଳ୍ପ ଅଳ୍ପ କରିକିରି ତାକେ ମିଶାବେ। ଦେଖୁନ୍, ସବୁ ପାଏନ୍ ଦେଇ ଦେଇଛୁଁ। ଏଖେନ୍ ଏଟାକେ ଭଲସେ ଟିକେ ମିକ୍ସ କର୍ମା 5 ମିନିଟ୍ ଖଣ୍ଡେ। ତାର୍ କଲର୍ ଚେଞ୍ଜ ହେଇଯିବା, ଏଟାକେ ଟିକେ ମିକ୍ସ କର୍ମା। ଦେଖୁନ୍, 2 ମିନିଟ୍ ହେଇଗଲା, ତାର୍ କଲର୍ ଟିକେ ଚେଞ୍ଜ ହେଇଗଲା। ଏଖେନ୍ ତାକେ ସାଇଡ୍ କରିଦେମା। ଆଉ ଯେନ୍ଥି ପାଏନ୍ ସିଝା କର୍ମା, ପ୍ଲେଟ୍କେ ଆନିକରି ସେଥି ଟିକେ ରିଫାଇନ୍ ତେଲ୍ ଦେମା ଅଳ୍ପ, ଯେନ୍ତାକି ସେଟା ନି ଲାଗ୍ବା ସେ ବେଟର୍ଟା ସେଠି। ଆଉ ତାକେ ଟିକେ ଭଲସେ ସବୁ ଲଗେଇଦେମା। ଦେଖୁନ୍, ସେ ତେଲ୍ଟା ପ୍ଲେଟ୍ର ସବୁଆଡ଼େ ଭଲସେ ଲାଗିଯାଇଛେ। ଏଖେନ୍ ଯେନ୍ ବନେଇଥିଲା ବେଟର୍ଟା ଆଉ ଟିକେ ଭଲସେ ମିକ୍ସ କରିଦେମା। ଆଉ ସେଠି ଯେନ୍ ସୁଢ଼ା ଆଣିଥିଲା, ସେଥିରୁ ଅଧା ଦେମା, ବେଶୀ ନି ଦେବେ, ଅଧା ଦେବେ। ଆଉ ତାକେ ଟିକେ ଭଲସେ ମିଶେଇଦେମା। ଦେଖୁନ୍, ଆମେ ସୁଢ଼ା ଦେଲା ସାଙ୍ଗେ ସାଙ୍ଗେ ଏଖେନ୍ ପ୍ଲେଟ୍ ଥି ଦେଇଦେମା। ବେଶୀ ଘଣ୍ଟା ନି ରଖବେ ସୁଢ଼ା, ଇଟା ଇନୋକେ ଦେଇକିରି ବେଶୀ ଘଣ୍ଟା ରଖବେ ନି। ଦେଖୁନ୍, ଇଆଡ଼େ ମୁଇଁ ପହଲାନୁ ପାଏନ୍ ବଲକାବାର୍ ଲାଗି ଛାଡ଼ି ଦେଇଥିଲି। ସେଥି ଏଖେନ୍ ଆମନେ ଷ୍ଟାଣ୍ଡ ନିନ, ଗୁଟେ ଟିଫିନ୍ର ଖାପନି ଦେଇଦେମା, ତାକେ ଟିକେ ଡିପ୍ କରିଦେମା ପାଏନ୍ ଥି। ଆଉ ଏଖେନ୍ ଲୋ କରିଦେମା ଗ୍ୟାସ୍କେ, ଆଉ ସେ ବେଟର୍ ଯେନ୍ ବନେଇଛୁଁ ତାକେ ଦେଇଦେମା ତାର୍ ଉପରେ କଲେ କଲେ। ଦେଖୁନ୍, ବେଟର୍ଟା ଦେଇଦେଲା, ଏଖେନ୍ ତାକେ କଭର୍ କରିଦେମା ଆଉ ମିଡ଼ିୟମ୍ କରିଦେମା ଗ୍ୟାସ୍କେ, ଆଉ ତାକେ ସିଝବାର୍ ଲାଗି ଦେଇଦେମା। 10 ମିନିଟ୍ ଭିତରେ ସିଝିଯିବା, 10 ମିନିଟ୍ ଭିତରେ ହିଁ ସିଝିଯିବା ଏଟା। ଚଲୋ, 10 ମିନିଟ୍ ହେଇଗଲା, ଏଖେନ୍ ତାକେ ଚେକ୍ କରିଦଉଁ। କଲରଫୁଲ୍ ହେଇଯାଇଛେ, ତାର୍ ମାନେ ଏଟା ସିଝି ଗଲାନୁ। ତାକେ ଏଖେନ୍ ଲୋ କରିଦେମା ଆଉ 2 ମିନିଟ୍ ତାକେ ସିଝବାର୍ ଲାଗି ଟିକେ ଖୁଲା ଥି ଛାଡ଼ିଦେମା। ତରା ତରା ଯେନ୍ ଅଛେ, ଏଟା ସବୁ ଛାଡ଼ିଯିବା। 2 ମିନିଟ୍ ତାକେ ଛାଡ଼ିଦଉଁ। ଦେଖୁନ୍, 2 ମିନିଟ୍ ହେଇଗଲା ଖୁଲାରେ, ଗ୍ୟାସ୍କେ ଅଫ୍ କରିଦେମା ଆଉ ଏଟାକେ ବହରେଇ ଦେମା। ଦେଖୁନ୍, ଆମର୍ ଢୋକଲା ହେଇଯାଇଛେ। ଏଖେନ୍ ତାକେ ଚାର୍ ଚାର୍ ଖୁଟିଆ କରି କାଟିଦେମା। ଆପଣ ଆପଣଙ୍କ ପସନ୍ଦ ସାଇଜ୍ ହିସାବେ କାଟବେ। ଦେଖୁନ୍, ପୁରା କାଟି ଦେଇଛୁଁ। ଏଖେନ୍ ଗୁଟେ ଅଲଗେଇକି ଦେଖମା। ଦେଖୁନ୍, ତାର୍ ସୁଖେ ବାହାରି ଯାଉଛେ, ଯେନ୍ ତେଲ୍ ଦେଇଥିଲା ନା। ଆଉ ଦେଖୁନ୍, କେତେ ନରମ ଘି। ହଲ୍ଦି ଆଉ ଯେନ୍ ଘି ଦେଇଥିଲା ଦହି, ସେଥିରେ ଦେଖୁନ୍ କେତେ କଲରଫୁଲ୍ ହେଇଛେ। ଆଉ ସବୁ ଏନ୍ତା ଇଜିଲି ବାହାରି ଯାଉଛେ। ଟିକେ ଅଏଲ୍ ଦେଇ ଦେଇଥିଲା ନା, ସେଥିର୍ଲାଗି। ଆଉ ଦେଖ କେତେ ପରଫେକ୍ଟ ସିଝି ଯାଇଛେ, ପୁରା ଆପନେ ଆପ୍ ବାହାରି ଯାଉଛେ। ଗରମ ବହୁତ ଅଛେ। ଏଖେନ୍ ତାକୁ ଯାଉ ଗୁଟେ ଛୋକ୍ ମାରିଦେମା, ଭୁସଙ୍ଗା ପତ୍ର, କଞ୍ଚା ମିର୍ଚା, ସୋରଷୋ ଦେଇକିରି। ଦେଖୁନ୍, କଢ଼େଇ ଗରମ ହେଇଯାଇଛେ, ସେଥି ସୋରଷୋ ତେଲ୍ ଟିକେ ଦେଇଦେମା, କିଛି ସୋରଷୋ ଦେଇଦେମା। ତାର୍ ସାଙ୍ଗେ କିଛି ନୁନ୍ ଦେଇଦେମା, ଆଉ ଅଳ୍ପ ଅଧା ଚାମଚ ମତ ଚିନି ଦେଇଦେମା। ଯଦି ସୁଗର ଫ୍ରି କରବେ ବେଲେ ଚିନି ନି ଦେବେ, ନି ହେଲେ ଦେଇଦେବେ ଟିକେ। ଏତେ ଟିକେ ପାନି ଦେଇଦେମା। ଦେଖୁନ୍, ବଲକି ଗଲା, ଗ୍ୟାସ୍କେ ଅଫ୍ କରିଦେମା। ଆଉ ଯେନ୍ ଇଟାକେ ଦେମା ଏଥି, ତାର୍ ଉପରେ ଦେଇଦେମା, ଯେନ୍ଟାକି ପାଏନ୍କେ ପୁରା ସେ ସବୁ ଘିଚି ଦେବା, ଆମର୍ ବେସନ ଯେନ୍ ବନିଛେ ଢୋକଲାଟା।